ଖୁବ୍ ଦିନ ପରେ ଆସିଛି ରସିତାଲ ବୁଲବାର୍ ଲାଗି ଯେ ଚାଲଧାର ନେ ଗାଧେଇ ଗଲି, ଗାଧେଇ ବି ନାଇଁ କରବ ଆଉ ଯେନ୍ତା ବି ଗାଧେଇ ଦେସି ଇଟା। ଜୟ ମା ପାଟଣେଶ୍ୱରୀ। ମୁଇଁ ହେଲି ସୁଶାନ୍ତ ଆର୍ ମୁଇଁ ଇଟା ଖୁବ୍ ଦିନ ପରେ ଟିକେ ନରସିଂହନାଥ ବୁଲି ଆସିଥିଲି। ଇଟା ଦେଖ, ବେଗ୍ ଆନିକରି ଆସିଲି। ଇଟା ଆଜି କ୍ଲାଇମେଟ ଖୁବ୍ ବଢିଆ ଅଛେ। ଇନ ଗାଧେଇ ବୋଲିଥିଲି, ଇନ ତ ଗାଧେଇ ନାଇଁ ହୁଏ। ଖୁବ୍ ଭୋକ୍ ଲାଗଲା ଯେ ଭୁଜା ଏଟେ ଦେଲେ ଖାଇ, ଭୁଜା ତ ମୋର୍ ଫେଭରାଇଟ ଏ। ଭୁଜା ଖାଇକରି ଏଛେନ୍ ମୁଇଁ ଚାଲଧାର ଯାଉଛେଁ। ଇଟା ମାକଡ଼ ମାନେ ଗାଡ଼ି ଦେଉଛନ୍, ବୁବା ଦୁରା ନୂଆ ଗାଡ଼ି ଆନଲେ ପୂଜା କରୁଛନ୍। ବହୁତ ଜିନିଷ୍ ଚେଞ୍ଜ ଚାଞ୍ଜ ହେଇଯାଇଛେ, କାଏଁ ଯେ ପଇସା ବହୁତ ଆସିଥିଲା ଆର୍ ପୁରା ଭଲ୍ ଲାଗୁଛେ। ଏଟା ପୁରୁଣା ଜିନିଷ୍ ମାନକେ ସବୁ ମଡିଫାଏ କରିଦେଇ କରି ସେନ ନାଇଁ ଭଙ୍ଗାବାର୍, କିନ୍ତୁ ସବୁ ଟାଇଲ୍ସ ଫାଇଲ୍ସ ନୂଆ ଲଗେଇ ଦେଇଛନ୍। ଆଉ ଭଲ୍ ଲାଗୁଛେ ଦେଖବାର୍ ଲାଗି। ଇନ ପାଣି ତ ଜାନିଛ, ଖୁବ୍ ଭଲ୍ ଲେଖା ଲାଗ୍ସି ଗାଧବାର୍ ଲାଗି। ଇନ ଚାଲଧାର ନେ ଯୋଉଠି ଗାଧମୁ ବୋଲି ଆସିଥିଲି, କିନ୍ତୁ ଚାଲଧାର ପାଖେ ରୋକ୍ ଲଗେଇ ଦିଆହେଇଛେ, କାଏଁ ଯେ କାମ୍ ଚାଲୁ ଅଛେ ବୋଲି ଲେଖି ଦିଆହେଇଛେ ଆର୍ ବୋର୍ଡ ଦେଇ ଦେଇଛନ୍, ଦେଖିଛ। ହେଥିର୍ ଲାଗି ତଲେ ଯାଇକରି ଗାଧବାର୍ ପଡଲା। ଏଟା ତଲେ ତ କି ମଜା ନି ଲାଗେ, କିନ୍ତୁ ଏ ଚାଲଧାରରେ ଯେନ୍ ମଜା ଲାଗ୍ସି ଗାଧବାର୍ ଟା, ତ ହେଟା ତମେ ସବୁ ଜାନିଛ। ନରସିଂହନାଥ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ ରଖବ। ଦେଖ, ଏଟା ମୁଇଁ ଖରା ମାଡ଼େ ଭିଜି ଗଲି ନା, ଇଛନ୍ ମୁଇଁ ଇନ ତ ଗାଧେଇ ନି ହୁଏ, କିନ୍ତୁ ଇନ ଏଟା ଗାଧେଇ ଦେସି ହୁଏନି। ଗାଧେଇ ସାରଲା ପରେ ମୁଇଁ ଏଟା ଏଛନ୍ ଯିବି। ମୁଇଁ ଗାଧଲା ପରେ ଦେଖ, ଏଟା ପ୍ୟାଣ୍ଟ ସାର୍ଟ ଚେଞ୍ଜ କରି କରି ରେଡି ହେଇଗଲି। ତମକୁ ନି ଦେଖି ନା, ଏଟା ସାମ୍ନା ଆଡେ ଆସିକରି ମନ୍ଦିର ଟିକେ ଯାଇକରି ହନୁମାନ ଭଗବାନକେ ଦର୍ଶନ କରି କରି, ଏଟା କୃଷ୍ଣ ଭଗବାନ ଦେଖିଛ ତ କେନ୍ତା ଲୀଳା ଖେଲା କରୁଛନ୍, ସବୁ ଦେଖିକରି ମୁଇଁ ଏଛନ୍ ବାହାରି ଯିବି। ଏଟା ବରାତି ଗୁଟେ ଆସୁଥିଲା, ଏନ୍ତା ନାଚେ ନାଚେ ଦେଖିକରି ମନ ଲାଗିଲା ନାଚବାର୍ ଲାଗି। କିନ୍ତୁ କାଁ କରବ, ବିହା ତ ଏବେ ନି ହେ, କିନ୍ତୁ ଅର୍ ଟାଇମ୍ ଗୁଟେ ବିହା ଟିକେ ଦେଖବାର୍ ଲାଗି ଖୁବ୍ ଭଲ୍ ଲାଗୁଥିଲା। ଲୋକମାନେ ନାଚି ନାଚି ଏଟା ପରେଶାନ ହେଇଗଲେ। ଏଟା ମୁଇଁ ଏଛନ୍ ଭୋଗ୍ ଖାଇ କରି ନିକେ ମୁଇଁ ଘର୍ ପଲାବି। ଧନ୍ୟବାଦ ମୋର ବ୍ଲଗ ଦେଖବାର୍ ଲାଗି। ଖୁବ୍ ଦିନ ପରେ ଆସିଛି ରସିତାଲ ବୁଲବାର୍ ଲାଗି ଯେ ଚାଲଧାର ନେ ଗାଧେଇ ଗଲି, ଗାଧେଇ ବି ନାଇଁ କରବ ଆଉ ଯେନ୍ତା ବି ଗାଧେଇ ଦେସି ଇଟା। ଜୟ ମା ପାଟଣେଶ୍ୱରୀ। ମୁଇଁ ହେଲି ସୁଶାନ୍ତ ଆର୍ ମୁଇଁ ଇଟା ଖୁବ୍ ଦିନ ପରେ ଟିକେ ନରସିଂହନାଥ ବୁଲି ଆସିଥିଲି। ଇଟା ଦେଖ, ବେଗ୍ ଆନିକରି ଆସିଲି। ଇଟା ଆଜି କ୍ଲାଇମେଟ ଖୁବ୍ ବଢିଆ ଅଛେ। ଇନ ଗାଧେଇ ବୋଲିଥିଲି, ଇନ ତ ଗାଧେଇ ନାଇଁ ହୁଏ। ଖୁବ୍ ଭୋକ୍ ଲାଗଲା ଯେ ଭୁଜା ଏଟେ ଦେଲେ ଖାଇ, ଭୁଜା ତ ମୋର୍ ଫେଭରାଇଟ ଏ। ଭୁଜା ଖାଇକରି ଏଛେନ୍ ମୁଇଁ ଚାଲଧାର ଯାଉଛେଁ। ଏଟା ମାକଡ଼ ମାନେ ଗାଡ଼ି ଦେଉଛନ୍, ବୁବା ଦୁରା ନୂଆ ଗାଡ଼ି ଆନଲେ ପୂଜା କରୁଛନ୍। ବହୁତ ଜିନିଷ୍ ଚେଞ୍ଜ ଚାଞ୍ଜ ହେଇଯାଇଛେ, କାଏଁ ଯେ ପଇସା ବହୁତ ଆସିଥିଲା ଆର୍ ପୁରା ଭଲ୍ ଲାଗୁଛେ। ଏଟା ପୁରୁଣା ଜିନିଷ୍ ମାନକେ ସବୁ ମଡିଫାଏ କରିଦେଇ କରି ସେନ ନାଇଁ ଭଙ୍ଗାବାର୍, କିନ୍ତୁ ସବୁ ଟାଇଲ୍ସ ଫାଇଲ୍ସ ନୂଆ ଲଗେଇ ଦେଇଛନ୍। ଆଉ ଭଲ୍ ଲାଗୁଛେ ଦେଖବାର୍ ଲାଗି। ଇନ ପାଣି ତ ଜାନିଛ, ଖୁବ୍ ଭଲ୍ ଲେଖା ଲାଗ୍ସି ଗାଧବାର୍ ଲାଗି। ଇନ ଚାଲଧାର ନେ ଯୋଉଠି ଗାଧମୁ ବୋଲି ଆସିଥିଲି, କିନ୍ତୁ ଚାଲଧାର ପାଖେ ରୋକ୍ ଲଗେଇ ଦିଆହେଇଛେ, କାଏଁ ଯେ କାମ୍ ଚାଲୁ ଅଛେ ବୋଲି ଲେଖି ଦିଆହେଇଛେ ଆର୍ ବୋର୍ଡ ଦେଇ ଦେଇଛନ୍, ଦେଖିଛ। ହେଥିର୍ ଲାଗି ତଲେ ଯାଇକରି ଗାଧବାର୍ ପଡଲା। ଏଟା ତଲେ ତ କି ମଜା ନି ଲାଗେ, କିନ୍ତୁ ଏ ଚାଲଧାରରେ ଯେନ୍ ମଜା ଲାଗ୍ସି ଗାଧବାର୍ ଟା, ତ ହେଟା ତମେ ସବୁ ଜାନିଛ। ନରସିଂହନାଥ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ ରଖବ। ଦେଖ, ଏଟା ମୁଇଁ ଖରା ମାଡ଼େ ଭିଜି ଗଲି ନା, ଇଛନ୍ ମୁଇଁ ଇନ ତ ଗାଧେଇ ନି ହୁଏ, କିନ୍ତୁ ଇନ ଏଟା ଗାଧେଇ ଦେସି ହୁଏନି। ଗାଧେଇ ସାରଲା ପରେ ମୁଇଁ ଏଟା ଏଛନ୍ ଯିବି। ମୁଇଁ ଗାଧଲା ପରେ ଦେଖ, ଏଟା ପ୍ୟାଣ୍ଟ ସାର୍ଟ ଚେଞ୍ଜ କରି କରି ରେଡି ହେଇଗଲି। ତମକୁ ନି ଦେଖି ନା, ଏଟା ସାମ୍ନା ଆଡେ ଆସିକରି ମନ୍ଦିର ଟିକେ ଯାଇକରି ହନୁମାନ ଭଗବାନକେ ଦର୍ଶନ କରି କରି, ଏଟା କୃଷ୍ଣ ଭଗବାନ ଦେଖିଛ ତ କେନ୍ତା ଲୀଳା ଖେଲା କରୁଛନ୍, ସବୁ ଦେଖିକରି ମୁଇଁ ଏଛନ୍ ବାହାରି ଯିବି। ଏଟା ବରାତି ଗୁଟେ ଆସୁଥିଲା, ଏନ୍ତା ନାଚେ ନାଚେ ଦେଖିକରି ମନ ଲାଗିଲା ନାଚବାର୍ ଲାଗି। କିନ୍ତୁ କାଁ କରବ, ବିହା ତ ଏବେ ନି ହେ, କିନ୍ତୁ ଅର୍ ଟାଇମ୍ ଗୁଟେ ବିହା ଟିକେ ଦେଖବାର୍ ଲାଗି ଖୁବ୍ ଭଲ୍ ଲାଗୁଥିଲା। ଲୋକମାନେ ନାଚି ନାଚି ଏଟା ପରେଶାନ ହେଇଗଲେ। ଏଟା ମୁଇଁ ଏଛନ୍ ଭୋଗ୍ ଖାଇ କରି ନିକେ ମୁଇଁ ଘର୍ ପଲାବି। ଧନ୍ୟବାଦ ମୋର ବ୍ଲଗ ଦେଖବାର୍ ଲାଗି।